ହେଲେ ଯଦୁବଂଶ କେନ୍ତା କରି ଧ୍ୱଂସ ହେଲା? କହ। 100 ଟଙ୍କା ଦେଲାକେ ଉସତ୍ ହେଇଗଲୁ। ହେ ଯଦୁବଂଶ କେନ୍ତା କରି ଧ୍ୱଂସ ହେଲେ କହ। ଆର୍ ଯଦି ବି ଧ୍ୱଂସ ହେଲେ, କିଏ ବଞ୍ଚିଥିଲା ଯେ ଫେରି ଗୌର ମାନେ ଜନମ ହେଲେ, କହେବୁ ହେଟା ଫେର୍? ନାଇଁ କାଁ? ଆଜ୍ଞା ପଚରେଇଛନ୍। ହଁ, ହଁ। କୃଷ୍ଣ ଯଦୁବଂଶକେ କେନ୍ତା କରି ଧ୍ୱଂସ କଲେ? ଧ୍ୱଂସ କଲେ। ଆର୍ ତୁଇ ତ ଦେଲୁ ପଚରେ, ସେ ଯଦୁବଂଶରେ କିଏ ବଞ୍ଚିଥିଲା? ହଁ। ଯେ ଗୌଡ଼ ମାନେ ଉତ୍ପନ୍ନ ହେଲେ। ନି ଜାନି ବୋଲେ, ନି ଜାନି ବୋଲବୁ, କାଁ ହେବା? ତୁଇ ତ ମତେ ଜହ ଅଡ଼ପଟିଆରେ ପକେଇ ଦଉଛୁ ବୋ। କାଁ ହବ, ଯେନ୍ଟା ନି ଜାନି, ନି ଜାନି ବୋଲେ କାଁ ପଇସା କାଟବେ କାଁ ସକାଲେ? ନି କାଟୁନ୍ ନା ହୋ। ଆଁ? ନି କାଟୁନ୍। ଯେ ହରେ ବେଡ଼ା, ଏତ୍କି ଲୁକେ ନି ଜାନି ଯଦି ବୋଲମି, ହଁ। ମୋର୍ ଇଜ୍ଜତ ଯିବା କି ତୋର୍ ଇଜ୍ଜତ ଯିବା? କାହାରିଟା ନି ଯାଏ। ନି ଜାନଲା ଜିନିଷଟେ ନି ଜାନି ବୋଇଲେ କାଁ ଭୁଲ ଅଛେ ହୋ ଆଜ୍ଞା? ହଁ, ବୋଇଲେ ନି ଜାନି। ହଁ, ନି ଜାନି ବୋଇଲେ କ୍ଷମା ଦେଲି। ସଖା, ଯେ କେନ୍ତା ହେଇଛେ ଜାନିଛୁ? ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ଲଙ୍କା କଟକରେ ରାବଣକେ ବିନାଶ କରିଦେଲେ। ବିନାଶ କରିଦେଲେ। ଆର୍ ଅଯୋଧ୍ୟାକେ ଆସିକରି ଥରେ ସୁଧର୍ମା ସଭା ଇନ୍ଦ୍ର ସଭାକେ ଯାଇଛନ୍। ହଁ, ହଁ। ସେ ଇନ୍ଦ୍ର ସଭାରେ ରାମଚନ୍ଦ୍ର ମହାପାପୀ, ଆର୍ ଇ ରାମଚନ୍ଦ୍ରକେ ସ୍ଥାନ ନାଇଁ ଦଉ ବୋଇଲେ। ହଁ, ହଁ। କାହିଁକି? କାହିଁକି? ସତ୍ୟ ଯୁଗରେ ନରସିଂହ ରୂପରେ ହିରଣ୍ୟାକ୍ଷକେ ମାରିଛେ। ହିରଣ୍ୟାକ୍ଷକେ ମାରିଛେ। ଇ ତ୍ରେତୟା ଯୁଗରେ ରାବଣର ବଂଶକେ ଧ୍ୱଂସ କରିଦେଲା। ଧ୍ୱଂସ କରିଦେଲା। ଇ ରାମଚନ୍ଦ୍ରର ଭଲିଆ ମହାପାପୀ ବ୍ରହ୍ମାଣ୍ଡେ ନାଇନ। ନାଇନ। ଆରେ ରାମଚନ୍ଦ୍ରକେ କେହି କଥା ବି ନାଇଁ ହେବା କି ସୁଧର୍ମା ସଭାରେ ସ୍ଥାନ ନାଇଁ ଦଉ ବୋଇଲେ। ଚୌକି ନାଇଁ ଦିଅ ବୋଇଲେ। ଚୌକି ନାଇଁ ଦିଅ ବୋଇଲେ। ହଁ, ହଁ। ସଖା, ରାମଚନ୍ଦ୍ର କାନ୍ଦି ପକାଲେ। ହଁ, ହଁ। ଯେତେବେଳେ କାନ୍ଦି ପକାଲେ, ତାଙ୍କର ଆଖିରୁ ଲୁହ ଗଡ଼ିଗଲା। ହଁ। ସେ ଲୁହରୁ ଗୋଟେ ପୁରୁଷ ଉତ୍ପନ୍ନ ହେଲା। ବେଶ, ବେଶ। ସେ ପୁରୁଷ ନା କାଳନେମି ଦୈତ୍ୟ। ବେଶ, ବେଶ। ସେ କାଳନେମି ଦୈତ୍ୟକେ କହିଛନ୍। କାଁ ବୋଲି? ରେ କାଳନେମି ଦୈତ୍ୟ, ହଁ। ଇ ଦେବତା ମାନକର ଲାଗି ମୁଇଁ ଅସୁରକେ ବିନାଶ କରୁଛେଁ। ଆର୍ ମୁଇଁ ଆଜି ମହାପାପୀ ହେଇଛେଁ। ଆର୍ ମୁଇଁ ମହାପାପ ଅର୍ଜନ କରିଛେଁ। ହଁ, ହଁ। ମତେ ସୁଧର୍ମା ସଭାରେ ଦେବତା ମାନେ ସ୍ଥାନ ନାଇଁ ଦେଲେ। ହଁ। ତୁଇ କଂସ ରୂପରେ ଜନ୍ମ ହେବୁ। ଦ୍ୱାପର ଯୁଗେ। ଆର୍ ଇ ଦେବତା ମାନକେ ଯେତେବେଳେ ଦ୍ୱାପର ଯୁଗରେ ଅତ୍ୟାଚାର କରବୁ, ମୋର୍ ପାଦ ତଲେ ଇମାନେ ଯାଇକରି ବୈକୁଣ୍ଠରେ ଗୁହାରି କରବେ। ହଁ, ହଁ। ମୁଇଁ କୃଷ୍ଣ ଅବତାର ହେମି, ଆର୍ ତୁଇ କଂସକେ ତୋତେ ବିନାଶ କରମି। ବିନାଶ କରମି। ହେଲେ କେନ୍ତା ମୂର୍ଖଟେ ଯେ ହଁ କରୁଛେ ଦେଖ ତ। କେନ୍ତା? କେନ୍ତା ବୋଇଲେ? ହଁ। ତୁଇ ବୋଲବୁ ମତେ ଚାଲ୍, ତୁଇ ହେ RR କଲୋନୀକେ ଚାଲ୍, ତୁଇ ହେନେ ଥିବୁ ଯେ ମୁଇଁ ତୋତେ ଯିମି ଆର୍ ମାରମି ବୋଇଲେ ମୁଇଁ ହଁ କରମି? ହରେ ବେଡ଼ା। ହଁ। ଆଜି ତୋତେ ଯଦି ବରହା ମାଂସ 1 କେଜି ଦିଆ ହେଇଛେ, ହଁ। ପରଦିନକେ ତୋତେ 2 କେଜି ଖୁଆମି ବୋଲେ ତୁଇ ନାଇଁ ବୋଲସୁ କାଁ? ଖାଇବାଟା ଆର୍ ମାରବାଟା ଅଲଗା ନି ହୁଏ କାଁ ଆଜ୍ଞା? ଶୁନ ତ, ସେ କାଳନେମି ଦୈତ୍ୟ, ତାର ତ ଅସୁର ପ୍ରକୃତି ଅଛେ। ହଁ, ହଁ। ଆର୍ ସେ ଛାଡ଼ବା? ହେନ୍ତା ନାଇଁ। ହଁ। ସେ ତାର୍ ନୁ ଜନମ ହେଇଥିଲା କି ନି, ତାର୍ ଛୁଆ ବୋଇଲେ ଚଲବା ସେଟା। ରାମଚନ୍ଦ୍ରର ଛୁଆ। ହଁ, ଭାବିନେ ସେଟା ରାମଚନ୍ଦ୍ର କଣ ଜନମ କରିଛନ୍। ସଖା, ହଁ, ହଁ। ତେଣୁ କରି ସେ ଦ୍ୱାପର ଯୁଗରେ ଯେତେବେଳେ କଂସ ଅତ୍ୟାଚାର କରିଦେଲା, ଦେବତା ମାନେ ନିଦାବିଷ୍ଣୁକେ ଯାଇକରି ସ୍ତବ କରୁଛନ୍। ସ୍ତବ କରୁଛନ୍। ହେ ପ୍ରଭୁ, ହଁ, ହଁ। ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନାଇଁ ହେବ, ହଁ। ଆରେ ଦୁରାତ୍ମା କଂସକେ ଯଦି ନାଇଁ ମାରବ, ପୃଥିବୀକେ ଅତ୍ୟାଚାର କରିଦେବା ବୋଲଛନ୍। ଅତ୍ୟାଚାର କରିଦେବା। ନିଦାବିଷ୍ଣୁ ଇ ସମୟରେ ଦେବକୀକେ କହୁଛନ୍। ତୋର ପାଟିରେ ବି ହେନ୍ତାଟା ଗୁଟେ ରଖିଛୁ। କେନ୍ତା? ହେଟା କମଟା ଗୁଟେ ବୋଲଛୁ କାଁ? ଦେଖ ନ, ଡୁଙ୍ଗୁଛେ ମୋବାଇଲକେ। ମୋବାଇଲ ଫିକି ଦେମି କାଁ ବୋଲସି? କିଏ, କାଁ ମୋବାଇଲ କେତେ ଟଙ୍କା ଦିଆ ହେଇଛେ ଜାଣିଛୁ? କେତେ ଦିଆ ହେଇଛେ? ହେଟା 10,000 ଟଙ୍କା ନା? ସଖା, ହଁ। ଇ ସମୟରେ ଦେବକୀକେ ନିଦାବିଷ୍ଣୁ ସ୍ୱପ୍ନରେ କହୁଛନ୍। କାଁ ବୋଲୁଛନ୍? ଗୋ ମା, ହଁ। ତୋର କୋଳରେ ମତେ ସ୍ଥାନ ଦେ। ବେଶ, ବେଶ। ଆର୍ ମୁଇଁ ନିଶ୍ଚୟ କଂସକେ ହତ୍ୟା କରମି ବୋଲୁଛନ୍। ହତ୍ୟା କରମି ବୋଲୁଛନ୍। ହେବା, ହେବା, ହେବା ଆଜ୍ଞା। ହେବା, ହେବା। ହେବା ଆଜ୍ଞା, ଧୀରେ ଧୀରେ ଟପିକ୍ ଶୁଣୁନ୍, ଆପଣ ଟପିକ୍‌କେ ଯାଉନ୍। ଗୋରର କଥା ଭଲ୍ ଲାଗନି। ଇଟା ଆରମ୍ଭ ହେଲା ଆଜ୍ଞା, ଟପିକ୍‌ଟା ଆରମ୍ଭ ହେଇଛେ, ଆପଣ ଅଧୈର୍ଯ୍ୟ ହେଲେ ହେବା? ଟିକେ ଧୈର୍ଯ୍ୟର ସହିତ ଆପଣମାନେ ଶ୍ରବଣ କରୁନ୍, ସବୁ ହେବା। ସଖା, ହଁ। ଇ ସମୟରେ ଦେବକୀ ସ୍ୱପ୍ନରେ କହୁଛେ। କାଁ ବୋଲୁଛେ? ବାବୁରେ, ଛଅଟା ପୁତ୍ର ହରାଇଲି। ଆରେ! ଜନ୍ମ କରି ମୁଇଁ ଆଣ୍ଠୁ କୁଡ଼ା ହେଲି। ବାବୁରେ, ଛଅଟା ପୁତ୍ର ହରାଇଲି। ମୁଁ ତ ଜନ୍ମ କରି ଆଣ୍ଠୁ କୁଡ଼ା ହେଲି, ମୁଇଁ ଜନ୍ମ କରି ଆଣ୍ଠୁ କୁଡ଼ା ହେଲି। ସଖା, ଦେବକୀ ସ୍ୱପ୍ନରେ ମୁଇଁ ଛଅଟା ପୁତ୍ରକେ ବିନାଶ କରି ଦେଇଛେଁ। ଆର୍ ମୁଇଁ ତୋତେ କାଁ ହେଲା ଯେ ଗର୍ଭରେ ଧରିକିରି ଜନ୍ମ କରମି 10 ମାସ ପର୍ଯ୍ୟନ୍ତ? ଆର୍ ହେ କଂସକେ ଦେମି ଯେ ନେଇକିରି ଦର୍ପଣଶିଳାରେ ମାରବା ବଏଲା। କଂସକେ କଥା ଦେଇଥିଲେ। ହଁ, ହଁ। ଦେବକୀ ବସୁଦେବକେ କଂସ ବିବାହ କରି କରି ବସୁଦେବର ଗାଁ ସୁରାଷ୍ଟ୍ରକେ ଛାଡ଼ି ଯାଉଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସ୍ୱର୍ଗରୁ ବାଣୀ ହେଲା, ହଁ, ହଁ। ରେ କଂସ, ହଁ। ତୁଇ ଯାହାକେ ଉସତ ହେଇକରି ଛାଡ଼ି ଯାଉଛୁ, ତାର ଗର୍ଭରୁ ଯେନ୍ ପୁତ୍ର ସନ୍ତାନ ଜନ୍ମ ହେବା, ତତେ ବିନାଶ କରବା। ବେଶ, ବେଶ। ଦେବକୀର ଚୁଟିକେ ଧରି ପକାଲା। ଦେବକୀ ଗର୍ଭରୁ ଯେଉଁ ସନ୍ତାନ ଜନ୍ମ ହବ, ସେ ପୁଣି ମତେ ମାରିବ। କଂସ ରଡ଼ି ଦଉଛେ, ହସି ଦଉଛେ, ଇ ଦେବକୀର ଗର୍ଭରୁ ପରେ ଜନ୍ମ ହେଲା, ସେ ପରେ ମତେ ମାରବା ଇ କଂସ ମହାରାଜ। ତୋତେ ଆଜି ନେଇ ଛାଡ଼େ ବୋଲିକରି ଚୁଟିକେ ଧରି ପକାଲା। ହଁ। ଆର୍ କାଁ ବୋଲୁଛେ ଜାନଛୁ? କାଁ ବୋଲୁଛେ? ବାବୁରେ, ମୂଳ ମାରିଲେ ଯିବ ସରି। ମୋର ଦେବଙ୍କର ସଙ୍ଗେ କିମ୍ପା କଳି ରେ, ମୋର କିମ୍ପା କଳି। ଇ ଦେବକୀର ଚୁଟିକେ ଧରିକରି ଖଡ଼ଗରେ ଯଦି ହାଣିଦେମି, ହଁ, ମୁଇଁ ଅମର ବର ପାଇଯିମି। ଅମର ହେଇଯିମି ବଏଲା। ଆର୍ ଦେବତା ମାନଙ୍କର ସାଙ୍ଗେ କାଁ ହେଲା ଝଗଡ଼ା କରିଥିମି। କାଁ ହେଲା ଯେ କଲି ଲାଗମି ଆର୍ ମୁଇଁ ସେ ଦେବତା ମାନଙ୍କର ସାଙ୍ଗେ ଅଯଥାରେ। ଏଇ ସମୟରେ ଦେବକୀ ବସୁଦେବ କଥା ଦେଲେ। କାଁ ବଏଲେ? ଆମର ଗର୍ଭରୁ ଯେତେ ପୁତ୍ର ସନ୍ତାନ ହେଲେ ତୋର କୋଳରେ ନେଇ ଦେମୁ, ଆର୍ ତୁଇ ନିଶ୍ଚୟ ହତ୍ୟା କରବୁ। ହତ୍ୟା କରବୁ। ସଖା, ହଁ, ହଁ। ତେଣୁକରି ଷଡ଼ପୁତ୍ରକେ ଯେତେବେଳେ ବିନାଶ କରି ଦେଇଛେ, କଂସ କେଡ଼େ ବଡ଼ ଉସତ ହେଇଯାଉଛି। ଉସତ ନି ହେବା କାଁ? ସଖା, ହଁ। ଇ ସମୟରେ ବିଷ୍ଣୁ ଭଗବାନ ଯେତେବେଳେ ସ୍ୱପ୍ନରେ କହୁଛନ୍, ହଁ। ଦେବକୀ ଯେତେବେଳେ ନାଇଁ ବୋଲୁଛେ, କୃଷ୍ଣ ଭଗବାନ କହୁଛନ୍, ହଁ, ହଁ। ମାଗୋ ତୋର ଗର୍ଭରେ ଜନ୍ମ ହେବି। ଏ ମାଗୋ, ଦୁଷ୍ଟ କଂସକେ ବିନାଶିବି ଗୋ ମୁଇଁ ବିନାଶିବି। ସଖା, ସେ ବିଷ୍ଣୁ ଭଗବାନ ଯେତେବେଳେ କୃଷ୍ଣ ରୂପରେ ଦେବକୀର ଗର୍ଭରେ ଜନ୍ମ ହେଇଛନ୍, ହେଲେ ଦେବକୀ ଜନ୍ମ ସିନା କରିଛନ୍, ହଁ, ହଁ। ହେଲେ କିଏ ପାଳନ କରିଛେ? ମା ଯଶୋଦା। ସେ କେନ୍ତା ଭାବେ ମା ଯଶୋଦା ପାଳନ କରିଛେ? କେନ୍ତା ଭାବେ? ଏ ମା ଗୋ ମା। ଆରେ! ମୋର ଯଶୋଦା ମା। ବେଶ, ବେଶ। ଏ କରିଅଛୁ ଯେତେ ଗୁଣ। ଆଚ୍ଛା। ସୁଖ। ହଁ। ସଖା। ହଁ। ଆରେ ମା ଗୋ ମା। ଏ ମୋର ଯଶୋଦା ମା। କରିଅଛୁ ଯେତେ ଗୁଣ। ଯୁଗେ ଯୁଗେ ମୁହିଁ ସଖେ ଜନ୍ମ ହେଲେ, ଯୁଗେ ଯୁଗେ ମୁହିଁ ଗୋ ସଖେ ଜନ୍ମ ହେଲେ, ମା ସଖେ ଜନ୍ମ ହେଲେ। ସଖା, ମା କେବଳ ଗର୍ଭଧାରୀ ମା। ହଁ, ହଁ। ଥରେ ମାତ୍ର ଜନ୍ମ କରିଦେବା ଭୂମିରେ। ବେଶ, ବେଶ। ହେଲେ 100 ଥର ପର୍ଯ୍ୟନ୍ତ ଧରଣୀ ପୃଷ୍ଠରେ ଜନ୍ମ ହେଲେ ବି, ହଁ। ମା ଋଣ କେବେ ସୁଝି ନି ପାରୁ। ସୁଝି ନାଇଁ ପାରୁ। ଏ ମା ଗୋ, ସୁଝି ନାଇଁ ପାରେ ତୋର ଋଣ। ଏ ମା ଗୋ, ସୁଝି ନାଇଁ ପାରେ ତୋର ଋଣ। ମା ଗୋ ମା, ଯଶୋଦା ମା, କରିଅଛୁ ଯେତେ ଗୁଣ। ଆର୍ ମାଗୋ ଦେବକୀ ମତେ କଲୁ ଜନମ। ମାଗୋ ଯଶୋଦା ମତେ କଲୁ ପାଲନ। ସଖା, ମା ଦେବକୀ ଜନ୍ମ କରି ଦେଇଛେ, ହେଲେ ମା ଯଶୋଦା କେନ୍ତା ଭାବେ ପାଳନ କରିଛେ? କେନ୍ତା ଭାବେ? ଆଗୋ ଉଦାରେ ଶୁଇ ମତେ ସୁଖାରେ ଶୁଆଲୁ। ଉଦାରେ ଶୁଇ ମତେ ସୁଖାରେ ଶୁଆଲୁ ମା, ସୁଖାରେ ଶୁଆଲୁ। ସଖା, ଏ ମାଗୋ ଧନ୍ୟ ଧନ୍ୟ ତୋର ଜୀବନ। ଏ ମାଗୋ ଧନ୍ୟ ଧନ୍ୟ ତୋର ଜୀବନ। ମା ଗୋ ମା, ମୋର୍ ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ଇ ସମୟରେ କେନ୍ତା ହେଇଛେ? ଆର୍ ମାଗୋ ଯଶୋଦା ପୂର୍ବେ ତପସ୍ୟା କଲୁ। ଶ୍ରୀ ଜଗନ୍ନାଥଙ୍କୁ କୋଳେ ଧରିଲୁ। ଇ ତୋର୍ ପାଦେ ଶରଣ ମା, ତୋର୍ ପାଦେ ଜଣାଣ। ତୋର୍ ପାଦେ ଶରଣ ମା, ତୋର୍ ପାଦେ ଜଣାଣ ଗୋ, ତୋର୍ ପାଦେ। ସଖା, ସେ ମୋର୍ ଗର୍ଭଧାରୀ ମାକେ କେଡ଼େ ଦୁଃଖେ ଜନ୍ମ କରିଛେ। ହଁ, ହଁ, ହଁ। ସେ ମାକେ ଇ କଲି ଯୁଗେ ଚିହ୍ନି ନି ପାରୁଛୁ। ଚିହ୍ନି ନି ପାରବା। ସେ ମାକେ ଆଜି ଆମେ କାଣା ପାମା ଯେ କାଣା ଦେମା? କାଣା ଦେମା? ଇ ତୋର୍ ପାଦେ ଶରଣ ମା, ତୋର୍ ପାଦେ ଜଣାଣ ମା, ତୋର୍ ପାଦେ ଜଣାଣ। ମାଗୋ ଇ ଚାଣ୍ଡାଲ କରେ ନିବେଦନ। ମାଗୋ ଇ ଚାଣ୍ଡାଲ କରେ ନିବେଦନ। ମାଗୋ ମା, ମୋର୍ ଯଶୋଦା ମା, କରିଅଛୁ ଯେତେ ଗୁଣ। ସଖା, ଆଜ୍ଞାଙ୍କର ପ୍ରଶ୍ନର ଆନ୍ସର ଦେମା ଯେ ଯଦୁବଂଶ କେନ୍ତା କରି ଧ୍ୱଂସ ହେଇଥିଲା, ଆର୍ ସେ ଯଦୁବଂଶରେ କିଏ ବଞ୍ଚିଥିଲା, ଯେ ଇ ଗଉଡ଼ମାନେ ଉତ୍ପନ୍ନ ହେଲେ। ସଖା, କେନ୍ତା ହେଇଛେ ଜାନିଛ କାଁ? ସୁଧର୍ମା ସଭାରେ ଇନ୍ଦ୍ର ଆର୍ ବୃହସ୍ପତି କଥାବାର୍ତ୍ତା ହେଉଛନ୍। ଯେ ଇନ୍ଦ୍ର ଆର୍ ବୃହସ୍ପତି ଯେତେବେଳେ କଥାବାର୍ତ୍ତା ହେଉଛନ୍, ଯେ ବୃହସ୍ପତି କହୁଛନ୍ ଇନ୍ଦ୍ରକେ, ଏତେ କାଳ ପର୍ଯ୍ୟନ୍ତ କୃଷ୍ଣ ଭଗବାନ ଜନ୍ମ ହେଲେ ମର୍ତ୍ତ୍ୟରେ, ହେଲେ ଆସବେ କେବେ? ଆସବେ କେବେ? ଆମେ ଏଇ କଥା ଜାନି ନି ପାରଲୁ ବୋଲିକରି ଦୁର୍ବାସା ଋଷିକେ ପଠେଇଦେଲେ। ଆଚ୍ଛା, ଆଚ୍ଛା। ସେ ଦୁର୍ବାସା ଋଷି ଯେତେବେଳେ ସ୍ୱର୍ଗରୁ ମର୍ତ୍ତ୍ୟକେ ଆସୁଛନ୍, ହଁ, ହଁ। କୃଷ୍ଣଙ୍କର ପୁତ୍ର ଶାମ୍ବ, ବେଶ, ବେଶ। ସେ ଶାମକେ ଯଦୁବଂଶର ପିଲାମାନେ ହଁ, ହଁ। ଗୁଟେ ଲୁହାର କଢ଼େଇ ଦେଇ ଦେଇଛନ୍, ଆର୍ କପଡ଼ା ଭରି ଦେଇଛନ୍, ଆରୁ ନାରୀ ରୂପ ତାହାକେ ବନେଇ ଦେଇଛନ୍। ଆଚ୍ଛା, ଆଚ୍ଛା। ଇ ସମୟରେ ଦୁର୍ବାସା ଋଷିକୁ ଭେଟଲି। ହଁ, ହଁ। ଯେ କାଁ ବୋଲିକରି କହୁଛନ୍? କାଁ ବୋଲୁଛନ୍? ସଖା, ବାବୁରେ ଶାମକୁ ନାରୀ ବେଶ କରି ରେ, ନାରୀ ବେଶ କରି ରେ, ନାରୀ ବେଶ କରି। ବାବୁରେ ଉଦରେ ଲୁହାର ପାତ୍ର ଭରି। ଶାମ୍ବକେ ନାରୀ ବେଶ କରି କରି ଉଦରେ ଲୁହାର ପାତ୍ରଟେ ଦେଇ ଦେଇଛନ୍ ଆର୍ କପଡ଼ା ଭରି ଦେଇଛନ୍। ହଁ, ହଁ, ହଁ। କେନ୍ତା ହେଇଛେ? କେନ୍ତା ହେଇଛେ? ଆରେ ଶାମ୍ବକୁ ନାରୀ ବେଶ କରି ରେ, ନାରୀ ବେଶ କରି। ତାର ଉଦରେ ଲୁହା ପାତ୍ର ଭରି, ତାର ଉଦରେ ଲୁହା ପାତ୍ର ଭରି। ଋଷିକେ କହୁଛନ୍, ଦେଖ ହୋ ଋଷି, ଇ ନାରୀ କେବେ ପ୍ରସବ ହେବା, ଆମେ କିଛି ଶୁନି ନି ପାଉଛୁ। ଶୁନି ନି ପାଉଛୁ। ଦୁର୍ବାସା ଋଷି ଦେଖିଦେଲେ। ହଁ। ଆର୍ କାଁ ବୋଇଲେ ଜାନଛୁ କାଁ? କାଁ ବୋଇଲେ? ଆରେ ଏହାର ଗର୍ଭେ ଅଛି ବାଳ ରେ, ଗର୍ଭେ ଅଛି ବାଳ। ବାବୁରେ ନିଶ୍ଚୟ ଲୁହାର ମୁସଳ ରେ, ଲୁହାର ମୁସଳ। କାଣା ଅଛେ ବୋଇଲେ? ଇତାର ଗର୍ଭେ ଗୁଟେ ପୁତ୍ରଟେ ଅଛେ ବୋଇଲେ। ହଁ। ଆର୍ ଇ ପୁତ୍ର ଯେତେବେଲେ ଜନ୍ମ ହେବା, ହଁ, ଯେ କେନ୍ତା ହେଇକରି ଜନ୍ମ ହେବା? ଗୁଟେ ଶାବଳ ହେଇକରି ଜନ୍ମ ହେବା ବୋଇଲେ। ସଖା। ହଁ। ଆରେ ନାରୀ ଯେବେ ପ୍ରସବିବ ରେ, ଯେବେ ପ୍ରସବିବ, ବାବୁରେ ତୁମରି ବଂଶ ଧ୍ୱଂସ ହେବ ରେ, ସତେ ଧ୍ୱଂସ ହେବ। ଇ ନାରୀ ଗର୍ଭ ହେଇଛେ ରେ ବେଡ଼ା ମାନେ ବୋଇଲେ। ଇ ନାରୀ ଯେବେ ପ୍ରସବ ହେବା, ହଁ, ହଁ। ଗୁଟେ କଥା କୃଷ୍ଣକେ ତୁମର ଯାଇକରି କହେବ। କହେବ। ଇ ନାରୀ ଯେବେ ଜନ୍ମ ହେବା, ହଁ, ପ୍ରସବ କରବା, ତୁମର ବଂଶ ନାଶ ଯିବା। ଇ କଥା କୃଷ୍ଣକେ ଯାଇକରି ଯ କହିଦେବ ବୋଇଲେ। ଯ କହିଦେବ ବୋଇଲା। ଶାମ୍ବ ଯାଇକରି କୃଷ୍ଣକେ କହିଦେଲା। ହଁ, ହଁ। ଯେ ଆଜି ଆମେ ଋଷି ଗୁଟେ ଆଜି ଏନ୍ତା ବୋଲିକରି କହେଲେ। ହଁ। ଆର୍ ଆମେ କେନ୍ତା କରମୁ କହ। ବେଶ, ବେଶ। କୃଷ୍ଣ ଭଗବାନ ଚିନ୍ତାରେ ପଡ଼ିଗଲେ। ହଁ, ହଁ। ଯେ କଳି ଯୁଗ ଧ୍ୱଂସ ହେଇଯିବ, ଦ୍ୱାପର ଯୁଗ ସରିଯିବା, ହଁ, ଆର୍ କଳି ଯୁଗ ପ୍ରବେଶ ହେଇଯିବା। ହେଇଯିବା। ତେଣୁ କରି ଇନ୍ଦ୍ର ବୃହସ୍ପତି ଦୁର୍ବାସା ଋଷିକେ କାଳ ରୂପରେ ପଠେଇଛନ୍। ପଠେଇଛନ୍। ଆର୍ ମୁଇଁ କେନ୍ତା କରମି ବୋଇଲେ? ହଁ, ହଁ। ଆର୍ କେନ୍ତା କଲେ ଜାନଛୁ କାଁ? କେନ୍ତା କଲେ? ସଖା, ଆରେ କକୁଆ ପକ୍ଷୀଟେ ଜନ୍ମାଲେ ରେ ବାବୁ, ସେ ଜନ୍ମାଲେ। ତାର୍ ଛଟା ଆଖି ଅଛେ ଭଲେ ରେ ବାବୁ, ଅଛେ ଭଲେ। ସଖା, କକୁଆ ପକ୍ଷୀଟେ କୃଷ୍ଣ ଜନ୍ମ କଲେ। ହଁ, ହଁ। ତାଙ୍କର ଆଖି ଯେ ଲୁହ ଯେତେବେଲେ ଗଡ଼ିଗଲା, ଗୁଟେ ପକ୍ଷୀଟେ ଉତ୍ପନ୍ନ ହେଇଗଲା। ସେ ପକ୍ଷୀର ନାଁ କକୁଆ ପକ୍ଷୀ। ହଁ, ହଁ, ହଁ। ତାର୍ ଛଟା ଆଖି। ହଁ। ସେ କକୁଆ ପକ୍ଷୀର ଛଟା ଆଖି। ବେଶ, ବେଶ। ଆର୍ ତାର୍ ଡେଣା କେତେଟା ଥିଲା? କେତେଟା? ସଖା। ହଁ। ଆରେ ନଅଟା ଡେଣା ଥିଲା ତାର ରେ, ଡେଣା ଥିଲା ତାର। ଆରେ ଦ୍ୱାରିକାରେ ହେଲା ପ୍ରଚାର ରେ, ସତେ ସେ ପ୍ରଚାର। ସଖା, କୃଷ୍ଣ ଗୁଟେ ଯେତେବେଲେ ମାୟା କରିଦେଲେ, କକୁଆ ପକ୍ଷୀ ଦ୍ୱାରିକା ସାରା ଯେନେ ଦେଖିଲେ କକୁଆ ପକ୍ଷୀ। ହଁ, ହଁ। ଯେନକେ ଦେଖିଲେ କକୁଆ ପକ୍ଷୀ। କକୁଆ ପକ୍ଷୀ। କୃଷ୍ଣ କହିଲେ, ଚାଲ ନିଜେ କକୁଆ ପକ୍ଷୀ ମାରିଯିମା ବୋଇଲେ। ମାରିଯିମା ବୋଇଲେ। ସଖା, ହଁ। ଆର୍ କେନ୍ତା କଲେ? କେନ୍ତା କଲେ? ଆରେ କାଦମ୍ବରୀ ପାନ କରି ଯଦୁବଂଶ ଶାନ୍ତ ରାବଣରେ ପୁଣ। ମରା ମୁରି ହଣା ହୋଇ କରି ବାବୁରେ, ନିଜେ ମରିଗଲେ ଜାଣ। ସଖା, ସେ ଶାନ୍ତ ରାବଣରେ ଯଦୁବଂଶ କାଦମ୍ବରୀ ପାନ ଖାଇକରି ସବେ ଧ୍ୱଂସ ହେଇଗଲେ। ଧ୍ୱଂସ ହେଇଗଲେ। ମରାମରି ହେଇକରି। ହଁ, ହଁ। କେବଳ ପ୍ରଦ୍ୟୁମ୍ନ ବଞ୍ଚିଥିଲା। ସେ କେନେ ଥିଲା? ପ୍ରଦ୍ୟୁମ୍ନ ଯେତେବେଲେ ବଞ୍ଚିଥିଲା, ହଁ, ହଁ। କୃଷ୍ଣ ଭଗବାନ ଚିନ୍ତା କଲେ, ହଁ। ଯେ ଆଜି ପ୍ରଦ୍ୟୁମ୍ନକେ ବି ନାଇଁ ରଖେଁ। ନାଇଁ ରଖେଁ। ବୋଲିକରି କେନ୍ତା କଲେ ଜାନିଛୁ କାଁ? କେନ୍ତା କଲେ? ଆରେ ସୁଦର୍ଶନ ଚକ୍ରକୁ ଡାକିଣ ଶ୍ରୀକୃଷ୍ଣ, ଏ ପ୍ରଦ୍ୟୁମ୍ନ ମୁଣ୍ଡ କାଟିଲେ। ସେହି କାଳେ ପୁଣି ଆର ସୁଦର୍ଶନ ଚକ୍ର ପାଶକୁ ନେଇ ଆସି ଭଳେ। ମାଲ ଛାଡ଼। ସଖା। ହଁ, ହଁ। କୃଷ୍ଣ ଭଗବାନ ପ୍ରଦ୍ୟୁମ୍ନର ମୁଡ଼କେ କାଟିଦେଲେ। କାଟିଦେଲେ। ହେଲେ କିନ୍ତୁ ସେ ବଂଶର କିଏ ବଞ୍ଚିଥିଲା? କିଏ ବଞ୍ଚିଥିଲା? ଯଦୁ ବଂଶ ତ ଧ୍ୱଂସ ହେଇଗଲା। ହଁ, ହଁ। ସେ ବଂଶରେ କିଏ ବଞ୍ଚିଥିଲା ଜାଣିଛୁ? କିଏ? ସମ୍ବଲପୁରୀ ଗାଇମୁ ଗା। ସଖା, ଯେ ଯଦୁବଂଶରେ କିଏ ବଞ୍ଚିଥିଲା? ହଁ, ହଁ। ଆରେ ବାଣାସୁରର ଝିଅ ଉଷାବତୀ ନାମରେ ଗର୍ଭବତୀ ଥିଲା ହୋଇ। ସଖା, ଯେନ୍ ଅନିରୁଦ୍ଧ ବାଣାସୁରର ଝିଅକେ ହରଣ କରିଥିଲା, ହଁ, ହଁ, ହଁ। ସେଇ ସମୟରେ ସେ ଗର୍ଭବତୀ ଥିଲା ଉଷାବତୀ। ବେଶ, ବେଶ। ଯେତେବେଳେ ଉଷାବତୀ ଗର୍ଭବତୀ ଥିଲା, ହଁ, ହଁ। ସେଇ ସମୟରେ ଯଦୁବଂଶକେ ବିନାଶ କରିଦେଲେ। ବେଶ। ହେଲେ ଉଷାବତୀକେ ମାରଲେ ତ ଗର୍ଭ ବି ତାର ଧ୍ୱଂସ ହେବା। ଧ୍ୱଂସ ହେବା। ହଁ। ବାଣାସୁରର ଝିଅ ଉଷାବତୀ ଯେତେବେଳେ ଗର୍ଭ ହୋଇଥିଲା, ବେଶ। ଆରେ ତାହାର ଗର୍ଭରୁ ପୁତ୍ର ଏକ ପୁନ ଜନମ ହୋଇଲା ତହିଁ। ତାର ଗର୍ଭରୁ ଗୁଟେ ପୁତ୍ର ଜନ୍ମ ହେଲା। ହଁ, ହଁ, ହଁ। ସେ ପୁତ୍ରର ନାଁ କାଣା ଜାନିଛୁ? କାଣା? ଆରେ ବଜ୍ରନାଭ ବୋଲି ଆର୍ ସେ ପୁତ୍ରର ନାମ। ଦ୍ୱାରିକାରେ ହେଲା ରାଜା। ବଜ୍ରନାଭ ବୋଲି ସେ ପୁତ୍ରର ନାମ। ଦ୍ୱାରିକାରେ ରାଜା ହେଲା। ଭାଗବତ ଗ୍ରନ୍ଥରେ କଥା ରହିଛି, ଜଗନ୍ନାଥ ଯେ ଲେଖିଲା। ସଖା, ଯେ ଯେନ୍ ମାର ଗର୍ଭରୁ ଜନ୍ମ ହେଇଛୁ। ହଁ, ହଁ। ପଢ଼ି ଟିକେ ଦେବେ। ପଢ଼ମି ଆର୍ ପାରେ।